ଜୟ ମା ସମଲେଇ। Hello friends, welcome back to my channel. ଆଜିକା ବନାମା ମୁଗ୍ ତିଖ୍ରି। ତ ଇଟା ପୂଜା ବ୍ରତ ଏନ୍ତା ସ୍ପେସିଆଲ ଡେ ମାନକରେ ବନା ଯାଏସି। ଆଉ ଇଟା ବହୁତ ହି ହେଲ୍ଦି ଆଏ ଆଉ ବହୁତ ଡିଲିସିୟସ୍ ଆଏ ଆଉ ବହୁତ ଜଲ୍ଦି ବନିକି ରେଡି ବି ହେଇଯାଏସି। ତ ଭିଡିଓ ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ ଟେ କରିଦେବେ ଆଉ ଚ୍ୟାନେଲରେ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍। ତ ପହେଲା ଗୁଟା ମୁଗ୍କେ ଦଲି ଦେମା ଆଉ ତାକେ ଭଲସେ ଧୁଇ ଦେଇକି ଓଭରନାଇଟ୍ ତାକେ ବୁତୁରବାର୍ ଲାଗି ଛାଡ଼ିଦେମା। ଆଉ ତାପରେ ତାକେ ମିକ୍ସି ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିଦେମା। ତ ଗ୍ରାଇଣ୍ଡିଙ୍ଗ କଲା ବେଲେ ଟିକେ ପାନି ଆଡ଼୍ କର୍ମା। ତ ଏବେ ଗୁଟେ କଢ଼େଇରେ ପାନି ଆଡ଼୍ କର୍ମା ଆଉ ତାକେ ଭଲସେ ଫୁଟବାର୍କେ ଦେମା। ପାନିଟା ଭଲସେ ଫୁଟିଗଲା ପରେ ସେଥିରେ ବାଟିକି ରଖିଥିବାର ମୁଗ୍ର ପିଠଉକେ ଆଡ଼୍ କର୍ମା ଆଉ ତାକେ ତଲୁ ପୁରା ଭଲସେ ଘାଣ୍ଟି ଘାଣ୍ଟିକିନା ତାକେ କଣ୍ଟିନ୍ୟୁଅସଲି ଚଲାମା। ତ ଇନ ମୁଇଁ ଜାର୍କେ ବି ଧୋଇକି ପାନି ଟିକେ ଦେଇ ଦେଇଛେଁ। ତ ତାକେ ଏନ୍ତା ଘାଣ୍ଟି ଘାଣ୍ଟିକିନା ଚଲଉଥିମା। ତ ଏଇଟା ଧୀରେ ଧୀରେ କି ବହଲିଆ ହେଇ ବସବା ଆଉ ସିଝି ଯିବା ପୁରା। ତ ଦେଖୁନ୍, ଇଟା ହେଇ ଆସି ବସଲାନ। ତ ଏବେ ସେଥିରେ ଆଡ଼୍ କର୍ମା ଚିନି ଆଉ ଫ୍ଲେଭର୍ ଲାଗି କିଛି ଇଲାଇଚି। ତ ଚିନିର କ୍ୱାଣ୍ଟିଟିଟା ଆପଣ ଯେତ୍କି ମୁଗ ନେଇଥିବେ ସେତ୍କି ହିଁ ନେବେ, ମାନେ 1 କପ୍ ଯଦି ମୁଗ ନେଇଛନ୍ ତ 1 କପ୍ ଚିନି ଆଡ଼୍ କରବେ। ସେଥିରେ ଟିକେ ମିକ୍ସ କରିଦେମା। ତ ଦେଖୁନ୍, ଇଟା ବନିକି ରେଡି ହେଇଗଲାନ। ଏବେ ତାକେ ଗୁଟେ ଥାଲିରେ ଢାଲି ଦେଇକି ଫେଲେଇ ଦେମା ଆଉ ତାକେ ପୁରା ଥଣ୍ଡା ହବାର୍କେ ଦେମା। ତ ଦେଖୁନ୍, ମୁଗ୍ ତିଖ୍ରିଟା ଥଣ୍ଡା ହେଇଗଲାନ। ଏବେ ତାକେ ଛୋଟ୍ ଛୋଟ୍ ପିସ୍ରେ କାଟିଦେମା। ତ ଆପଣ ଦେଖିପାରୁଥିବେ, ଏଇଟା କେତେ ଇଜିଲି ବାହାରି ଯାଉଛେ ଯେ। ଭିଡିଓଟା ଦେଖିଥିବାର ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ।